ମର୍ନିଂ, ଜୁହାର ସବକେ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ହି ଭଲ୍ ହେଇକି ଥିବେ। ଆଜି ଫିର୍ ଗୁଟେ ଛୋଟିଆ ଭ୍ଲଗ୍‌କେ ସମସ୍ତଙ୍କୁ ମୁଇଁ ସ୍ୱାଗତ କରୁଛେଁ। ଆଜିର ଭିଡିଓଟା ମୁଇଁ ଷ୍ଟାର୍ଟ କରୁଛେଁ 10:30 ବଜେ। ଏବେ 10:30 ବାଜିଲାନା, ମୁଇଁ ଯାଇଛେଁ ଚାଉଲ୍ ଧୁଇ, କାରଣ ବାସି ଅଛେ ଆରୁ ମାଛ୍ ଭଜା ବି ଅଛେ, ସେଥିର୍ ଲାଗି ମୁଇଁ ଭାବଲି ଟିକେ ଲେଟ୍‌କେ ହିଁ ରାନ୍ଧମି। ଦି ବେଲାକେ ଖାଲି ରାନ୍ଧିଦେମି, ଶନିବାର ଆଏ, ସେଥିର୍ ଲାଗି ସେମାନେ ବେଲ୍ ହେଲେ ଆସବେ। ତ ମୁଇଁ ଠିକ୍ ଅଛେ, ଟିକେ ଲେଟ୍ କରି ରାନ୍ଧମି, ବାସି ଅଛେ, ମାଛ୍ ଭଜା ଅଛେ, ଆଲୁ ଟିକେ ଭାଜି କରି ଆମେ ଖାଇଦେମୁ, ପଛେ ଯିବ ସେମାନଙ୍କର ଲାଗି ରାନ୍ଧମି ଛତି ଆର୍ ପଖାଲ୍। କାରଣ ଦୁଇ ପ୍ୟାକେଟ୍ ଅଛେ, ଏଛନ୍ ରାନ୍ଧି ଦେଇଥିମି ଦୁଇ ପ୍ୟାକେଟ୍‌କେ। ଆର୍ ଶୁନକି ଫେର୍ ଆମେ ଆଲୁଲା ଟିକେ ଭାଜମୁ, ନାହେଲେ ଅଣ୍ଡା। ତ ବସ୍ ସେଟା ଥିଲା କଥା। ଆରୁ ଭିଡିଓଟା ଷ୍ଟାର୍ଟ କର୍ମା। ଯଦି ଭିଡିଓ ଭଲ୍ ଲାଗଲା ବେଲେ ଲାଇକ୍, ସେୟାର, କମେଣ୍ଟ ଆଉ ସବସ୍କ୍ରାଇବ୍ କରବାଟା ନାଇଁ ପାସରିବେ। ମତେ କିନି ଯେବେ ବି ଆମର୍ ଗାଁ ଯାଏସିଁ, ଗୁଟେ ହିଁ ପ୍ରାୟ କ୍ୱେଶ୍ଚିନ୍ ଆଏସି, ତମେ ତମର୍ ମା ଘରକେ ଦେଖସ କେଁ, ତମେ ତମର୍ ମା ଘରକେ ଦେଖସ କେଁ, କଥା ହେସନ୍ କି ନାଇଁ, କଥା ହେସ କେଁ, କି ଦେଖସ କି ନାଇଁ ଦେଖ। ମୁଇଁ ବହୁତ ଥର କହି ସାରିଛେଁ କମେଣ୍ଟ ବକ୍ସରେ ଯେ ଆଗରୁ ବି, ଆରୁ ମୁଇଁ ଭିଡିଓରେ ବି ବହୁତ ଥର କହି ସାରିଛେଁ ଯେ ମୁଇଁ ଦେଖସିଁ, ଭେଟସିଁ, ଭାଇ କଥା ନାଇଁ ହଉଁ। ଗୁଟେ ବାଟ ଦ୍ୱାର, ଗୁଟେ ଘର୍, କାଣା ନାଇଁ କଥା ହବ, ସବୁ ତ ଗୁଟେ। ଆରୁ ଆମେ ସାଙ୍ଗେ ନା ଖାଇ ଯାଉଥିନୁ, ପାଖେ ପାଖେ, ଆମ୍ନା ସାମ୍ନା ଦେଖା ହଉଥିଲୁ। ଗୁଟେ ସାମ୍ନାର ଘର୍ ତ ଆମେ ଦୁଆରେ ବସିଥିମୁ, ସେ ବାଟେ ନା ଚାଲି ଯାଉଥିବା, ଆରୁ ହେନିକେ ଆମେ ଚାଲି ଯାଉଥିମୁ, ସେ ନାହେଲେ ତାର୍ ବହ ଯେନ୍ ଦୁଆରକେ ଯାଉଥିବା। ତ ଏନ୍ତା ତ ଥିସି। ଆର୍ ବାଟ ଦୁଆରଟା ତ ଗୁଟେ ବାଟ ଦୁଆର, ମାନେ ଇ ବାଟ ଦୁଆର ଆର୍ ଇ ବାଟ ଦୁଆର ଭିତରେ ହାତେର ବସ୍ ଖାଲି ଫରକ୍ ଅଛି, ବେଲେ ମଝି ଗୁଟେ ଯେନ୍ କାଥି ହାତେର ନାଇଁ କେଁ, ହେଟା ଗୁଟେ ଖାଲି ଫରକ୍ ଅଛି। ତ କାଣା କେନେ ଦେଖବ କହ? ଆରୁ ମୋର୍ ଭିଡିଓ ଗୁଟେରେ ଆଇସଛେ ବି, ବାକି କେନ୍ ଭିଡିଓ ହେଟା ନାଇଁ କହେଁ, କାରଣ ମୋର୍ ସବୁ ଭିଡିଓ ଦେଖସି, ତ ସେ ଭିଡିଓକେ ଯାଇକରି ଯାଞ୍ଚ କରି ପକାଲା, ଯଦି ମୁଇଁ ଆଇସଛେଁ ବୋଲିକେ ଜାନବା ବେଲେ ଫେର୍ ତ ମୋର୍ ମୁସିବତ ହେଇଯିବା। ମୁଇଁ ବି ନି ଜାନିଥାଇ, ପଛେ ଜାନଲି ଯେ ସେଟା ବି ମୁଇଁ ସେୟାର କରିଦେଇଛେଁ ବୋଲିକରି। ଆର୍ ଗୁଟେ ପାଖେ ତ ଠିଆ ହେଇଥିସୁଁ ଏଖା। ଯଦି ଧର କାଣା ଗୁଟେ ଆସ୍ଲା ବେଲେ ତାକର୍ ବାଟ ଦ୍ୱାରେ ସେମାନେ ଠିଆ ହେଇଥିସନ୍, ଆମର୍ ବାଟ ଦ୍ୱାରେ ଆମେ ଠିଆ ହେଇଥିସୁଁ, ହେନିକେ ବସିଥିସୁଁ, ଉଠୁଥିସୁଁ। ଦେଖମା ଏଖାନି, କଥା ନି ହଉଁ। କାଁ କରବ? ତ ପହଲା ମୁଇଁ ଚଉଲ୍ ଧୁଇସି, ତାପରେ କଥା ହଉଛେଁ। ସବକେ ଏନ୍ତା ଉତରେ ଜାନବାର୍ ଥିସି ସବୁ କଥା, ଲେକିନ୍ ମୁଇଁ ସବୁ ଜିନିଷଟା ସେୟାର ନାଇଁ କରେଁ। ଆଘ କିନି ମୁଇଁ ପୁରା ମାନେ ରିଅଲ୍ ବାଲା ଭ୍ଲଗ୍ ଭିଡିଓ ବନଉଥିଲି, ଯେନ୍ଟା କି ହଉଥିଲା, ଯେନ୍ଟା କି, ଆର୍ ଲେକିନ୍ ଏବେ ଟିକେ ମୁଇଁ ମିଛ୍ ବି କହିଦେସି, ଆର୍ ସେ ଭିତରେ ଟିକେ ମାନେ କିଛିଟା ପଏଣ୍ଟ ମୁଇଁ ଛାଡ଼ି ବି ଦେସି, ସବୁ ଜିନିଷ୍ ଭିଡିଓରେ କହବାର୍ଟା ନାଇଁ ସେ ବୋଲିକରି। ଆରୁ ବାକି ହେଇ ଗୁଟେ ଯେତେବେଲେ ମୁଇଁ ବାଏର୍ ନିକେ ବସିଥିମି, ସେମାନେ ବାରିର୍ ଘରେ ଥିବେ ବେଲେ କିନି ସବୁ ଆବାଜ୍ ଆସୁଥିବା। ମୁଇଁ ଯଦି ଯେତେବେଲେ ଏନ୍ତା ରୋଡ଼େ ନା ବସିଥିମି, ତ ସେମାନେ ଯାଉଥିସନ୍, ଆସୁଥିସନ୍, ଆମକେ ଦେଖୁଥିସନ୍, ଆମେ ବି ଦେଖୁଥିସୁଁ। ଖାଇ ଯାଉଥିନୁ ପ୍ରହରୀରେ ବି ସେମାନେ ସାମ୍ନା ଧାଡ଼ିରେ ବସିଲେ, ଆମେ ଧାଡ଼ିରେ ବସୁଥିଲୁ। ବସ୍ ହେନ୍ତା ତ ଚାଲିଥିଲା। ଆରୁ ବାକି କଥାଟା ଆମେ ନାଇଁ ହଉଁ। ମତେ ଆଗେ ଖରାପ ଲାଗୁଥିଲା କଥା ନାଇଁ ହୁଅନ୍, କାରଣ ମୋର୍ ବଡ଼ ନାନୀ ଅଦର କାଷ୍ଟରେ ଯାଇକରି ସେଟାକେ ପଚରୁଥିଲେ, ଉଚରୁଥିଲେ, କଥାବାର୍ତ୍ତା ହଉଥିଲେ। ପଛେ କାଣା ହେଲା ଯେ ତ ମୁଇଁ ସେଟା ନାଇଁ କହିପାରେ। ବାକି କଥାବାର୍ତ୍ତା ହଉଥିଲେ, ଯାଉଥିଲେ, ଆସୁଥିଲେ, କାଣା ପଠେଇ ବି ଦଉଥିଲା, ସେଟାକେ ଦୁଖଲାଟା, ଆମେ ନାଇଁ ଦୁଖଲାଟା, ଏନ୍ତା ଫିଲ୍ ହଉଥିଲା। ବାକି ଏବେ ମତେ କିଛି ନାଇଁ ଲାଗେ, ଯଦି ଯାହାର ମନରେ ଆମର୍ ପ୍ରତି କିଛି ନାଇଁ ନା, ତ ଆମେ କାଏଁ ଯେ ତାର ଲାଗି ଖରାପ ହେଲେ ଚିନ୍ତା କର୍ମା କି ଭଲ୍ ହେଲେ ଚିନ୍ତା କର୍ମା ବୋଲସି ମୁଇଁ ହେନ୍ତା। ତ ବସ୍ ସେଟା ଥିଲା କଥା। ସେ ମୋର୍ ନନ୍ଦ ଆସିଛନ୍ କିନି, ତ ସେ ଭଇଁରୀ, ତ ହେଥିର୍ ଲାଗି କିନି ଆମେ ଯାଇଥିନୁ ବସ୍ତି ବାଟକେ ଆଜି ବୁଲି। ତ ମତେ ରାନ୍ଧବାର୍ ଲାଗି ହେଇଗଲା ଆଜ୍ ଲେଟ୍, ନାଇଁ ତ ଆଉ ଟିକେ ଜଲ୍ଦି ବି ସାରିଥିତି ଆଜ୍। ମତେ କିନି ଗଡ଼ରେଜ୍ ଫାପରିବାର ଅଛେ। ଯେନ୍ ତେଲଟା ମୁଇଁ ଲଗାସି କିନି, ଆରୁ ଯେନ୍ ତେଲଟା ମୋର୍ ବାଲ୍ ଝଡ଼ବାରେ, ମାନେ ଇଟା ଦେଖ ପୁରା ଚନଚନା ହେଇଯାଇଥିଲା ନା, କେତେ ବତରେ ଇଟା ବାହାରିଛେ ବାଲ୍। ଇଟା ମାନେ ସବ୍ ପୁରା ସଫା ଦିଶଥିଲା ନା ପୁରା। ଆର୍ ଇଟା ଫେର୍ ଝଡ଼ବାର୍ ଆରମ୍ଭ ହେଲାନ ବୋଲ ତ ତେଲ୍ ସରି ଯାଇଥିଲା। ମୁଇଁ 15 ଦିନ ହେଲା ତେଲ୍ ନାଇଁ ଲଗେଇଥିନି। ତ କାଲିର୍ କିନି ମୁଇଁ ଆମର୍ ଘର୍ ନି କରି ଯାଇଥିନି, ଯଦି ମୁଇଁ ଟିଟଲାଗଡ଼ରୁ ଘିନି ଆନମି ବେଲେ ଲଗାମି ବୋଲିକରି। ତ ସେନ ସେ ଛାଡ଼ଲି, ଇନ ସେ ଅଛେ, କାଣା ହେଲା, ଘର୍ ଗୁଲା ଖୁଜଲି, ସେନ ମୁଇଁ ପଚରାନି, ଆମ୍ମା ବୋଲଛେ ନାଇଁ ନା। ତାପରେ ଗଡ଼ରେଜରେ ଫେର୍ ଫାପରିବାର ଅଛେ ମତେ, ଆରୁ ଗଡ଼ରେଜ ଗୁଟେ ଜାଗା ଏଖା ଅଛେ ଯେନ୍ଟା କି ମୁଇଁ ନାଇଁ ଫାପରିବାର ତାଲ୍। ତ ସେନ ହିଁ ଫାପରିଲେ ଯାଇକରି ଜନା ପଡ଼ବା ଯେ ମିଲିଛେ, ନାଇଁ ମିଲିଛେ, ଅଛେ ନାଇଁ ନା, ନାଇଁ ହେଲେ ଫେର୍ ଗୁଟେ ମତେ ଅନଲାଇନ୍ ମଗାବାର ପଡ଼ବା। ଆରୁ ତ ହେନ୍ତା ଭାବିକରି ମୁଇଁ ସକାଳୁ ଜଲ୍ଦି ସାର୍ମି ବେନି, ଲେକିନ୍ ଏବେ ମତେ ବି ରନ୍ଧାବଢ଼ା ମୁଇଁ ଆରମ୍ଭ ନାଇଁ କରବାର୍ ତାଲ୍। ବୁଲି ଯାଇଥିନୁ। କେବେ କେବେ ସଙ୍ଗେ ସଙ୍ଗେ, ଏଇଟା ବି ଦେଖ, 2-3 ବର୍ଷ ଗଲାକେ ଆସିଲେ, ତ ବେଷ୍ଟ ଫ୍ରେଣ୍ଡ ଯେହେତୁ ତ ସଙ୍ଗ ହେବା ତ बनता है। ଆର୍ କାଲିର୍ ହିଁ ଆମେ କିନି ସନ୍ଧ୍ୟାରେ ଟିକେ ବାହାରିଛୁଁ ଦୁଇ ଲୋକ୍, ନାହେଲେ କିନି ମୁଇଁ କାହିଁ ବି ନାଇଁ ଯାଉଥାଇ ନା ରେ ବୁଆ। କେତେ ଦିନ ଗଲେ ଦେଖନୁ, ପିଲାମାନେ ସାଙ୍ଗ ଯେ ଦେଖ, ଲାଇଫ୍ ଟାଇମ୍ ସେମାନଙ୍କର ଥିସନ୍। ହେଇ ଗାଁରେ ସେ ପିଲା ଥିବା, ହେଇ ଗାଁରେ ସେ ପିଲା ଥିବା, ଲେକିନ୍ କିନି ଟୁକିଲ୍ ମାନେ ଦେଖ, ଅଲଗା ଗାଁରୁ ଆସବ, ଫିର୍ ଅଲଗା ଗାଁରେ ଗୁଟେ ଟୁକିଲ୍ ସାଙ୍ଗେ ସଙ୍ଗ ହେବ, ଫିର୍ ସେ ଟୁକିଲ୍ ଅଲଗା ଗାଁକେ ଫିର୍ ଖଟି ଯିବା, ଫିର୍ କେବେ କେବେ ଭେଟ୍ ପଡ଼ବ ତ ପଡ଼ବ, କେବେ କେନ୍ ଜାନିଛେ, ହେଁ କିନି, ହେନ୍ତା ହେଇଯାଏସି। ପିଲାମାନଙ୍କର ଫ୍ରେଣ୍ଡସିପ୍ ହେଥିଲାଗି ଲଙ୍ଗ୍ ଟାଇମ୍ ଚଲସି, ଆର୍ ଟୁକିଲ୍ ମାନଙ୍କର ସର୍ଟକଟ୍ରେ ସରିଯାଏସି। ତ ରାନ୍ଧସି ମୁଇଁ। ପହଲା ତ ମୁଇଁ ଆଲୁ ଟିକେ କାଟଲି, କେଡ଼େ ଛୋଟ୍ଟା ଗଞ୍ଜ ଗୁଟେରେ ଭାତ୍ ବସେଇ ଦେଇଛେଁ। ଆଲୁକେ କାଟସି, ଆଲୁକେ ଭାଜ୍ମି ଆର୍ ଛତିକେ ବି ସାଙ୍ଗେ ଏଖା ରାନ୍ଧି ପକାମି। ଦୁଇ ପ୍ୟାକେଟ୍ ଥିଲା। ତ ପହଲା କିନି ଇଟାକେ ଟିକେ ଧୁଇ ଦେମି, ଧୁଇ ସାରଲା ପରେ ଯାଇକରି କିନି ଫିର୍ କାଟମି, ଫିର୍ ଧୁଇମି, ତାପରେ ଯାଇକରି ରାନ୍ଧମି। ଇଟାକେ ଦୁଇ ତିନ୍ ବୁଲ୍ ଏନ୍ତା ଭଲସେ କରି ଧୁଇ କରି ପାଏନ୍କେ ଫିକିଦେଲି ଇନ। ତାପରେ ମୁଇଁ ଛତିକେ ଛୋଟ୍ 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 କରି କାଟି ଦଉଛେଁ। ଆରୁ କିନି ଇଟା କିନି ବହୁତ ଭଲ୍ ଲାଗ୍ସି ବୋଲିକରି କହେସନ୍। ମୁଇଁ ତ ନି ଜାନେ କେନ୍ତା ଲାଗ୍ସି, ମତେ କିନି ଖାଏବାକେ ଇଚ୍ଛା ନାଇଁ ହୁଏ କେବେ, ତ ମୁଇଁ ହେଥିର୍ ଲାଗି ନି ଖାଏଁ। ମୁଇଁ ତ ବହୁତ ଜିନିଷ୍ କିନି ବାଛି ବାଛି ଖାଏସିଁ, ସତ୍ କହେଲେ ହେବା। ଏନ ଛତି ଆର୍ ଆଲୁକେ କାଟି ଦେଇଛେଁ। କେନ୍ତା ଖାଏସନ୍ ଯେ ଛତି, ମତେ ତ ବିଲକୁଲ ଭଲ୍ ନାଇଁ ଲାଗେ। କାଟି ଦେଇଛେଁ ଛତି, ଆଲୁ ଧୁଇ ଆନସି ଚୁଆଁ ଶାଲ୍କେ ନେଇକରି। ଭଲସେ ଦୁଇ ଚାର୍ ବୁଲ୍ କରି ଧୁଇଦେମି, ତାପରେ ରାନ୍ଧମି। ସାୟଦ୍ କିନି ମୋର୍ ବାପା ମା'କେ କେବେ ଫିଲ୍ ନାଇଁ ହେଇଥିବା ଯେ ଆମେ ସବୁ ଛୁଆକେ ସମାନ ହିଁ ଦେଖୁଥିଲୁ ବୋଲିକରି। ଆରୁ ସମାନ କରିଛନ୍ ବି ବଲ ତ ହେନ୍ତା ନାଇଁ କହେବାର୍ ଯେ ସମାନ ନାଇଁ କରବାର୍ ବୋଲିକରି। ତ ଆମେ ଗୁଟେ ମା ବାପା ହିସାବରେ ଯଦି ଦେଖମା ବେଲେ କିନି ଆମର୍ ବି ଦୁଇଟା ଛୁଆ ଅଛି, ସେ ହିସାବରେ ଦେଖଲେ ସବୁ ବାପା ମା ସମାନ ଏଖା କରବାର୍ ଲାଗି ଚେଷ୍ଟା କରସନ୍। ଲେକିନ୍ ସେତେବେଲକେ ମତେ ଫିଲ୍ ହଉଥିଲା ଯେ କିନି ମତେ ମାନେ ଭଲ୍ ନାଇଁ ପନ୍ ବାକି, ବିଶ୍ୱାସ କରନ୍, ମତେ କିଛି ଜିନିଷ୍ରେ ଭଲ୍ ନାଇଁ ପନ୍। ମୋର୍ ପଏଣ୍ଟ ଅଫ୍ ଭ୍ୟୁ ଦେଖବାର୍ ଲାଗି ନାଇଁ ଚାହନ୍, ମୋର୍ କଥା ବୁଝବାର୍ ଲାଗି ନାଇଁ ଚାହନ୍, ମୁଇଁ କାଣା ଚାହୁଁଛେଁ ଇ ଜିନିଷ୍ଟା ବୁଝବାର୍ ଲାଗି ନାଇଁ ଚାହନ୍। ମତେ ହେନ୍ତା ଫିଲ୍ ହଉଥିଲା ବଲ ତ। ଆର୍ ଆଏଜ୍ ବି ସେ ଜିନିଷ୍ ଉପରେ କିନି ମତେ ଲାଗ୍ସି ଯେ ମୁଇଁ ଏଖା ରାଇଟ୍ ଅଛେଁ। ଯେତେବେଲେ କିନି ମୋର୍ ବି ଦୁଇଟା ଛୁଆ ଅଛେ, ତ ସେତେବେଲକେ କିନି ମାନେ ଯେନ୍ ଦିନ ମତେ କିନି ଟିକେ ଦେଖ, ଛୁଆ ଯଦି ୟଙ୍ଗ ହେଇଯିବା କିନି ତାହାକେ ଆମେ ବୁଝି ସୁଝି କରି କଥାବାର୍ତ୍ତା କହେବାର୍ କଥା। ଯେନ୍ତା ମନେ ଆସ୍ଲା ରାଗ୍ ହେଲ, ପିଟିଦେଲ, ମାରିଦେଲ, ତମର୍ ଇଚ୍ଛା ଯେନ୍ତା ହେଲା ସେନ୍ତା ତାର୍ ଉପରେ ଥୋପିଦେଲ, କେନ୍ କାଣା ଗୁଟେ କହିଦେଲା ସେ ଜିନିଷ୍କେ ଆସିକରି ତମେ କହେଲ ଯେ ତୁଇ ହେଟା ସାଙ୍ଗେ କାଣା ହେଇଛୁ କେଁ, ଏନ୍ତା ଏନ୍ତା ପୁରା ମାନେ କାହାର୍ କେ ଗୁଟେ ଦେଖିକରି ହସିଦେଲେ ସେଟାକେ ରଙ୍ଗ ରାଇଟ୍ ଏନ୍ତା ଭାବି ନେବ କି କାହାର୍ ସାଙ୍ଗେ ଟିକେ କଥା ହେଇଦେଲେ ସେଟା ବି ତମେ ଦାଦା ବୋଲି କଥା ହୁଅ, କକା ବୋଲି କଥା ହୁଅ, ବବା ବୋଲି କଥା ହୁଅ। ଇ ସବୁ ଜିନିଷ୍ କିନି ଯେତେବେଲେ ଛୁଆଟା ୟଙ୍ଗ ହେଇଯାଏସି କିନି ତାହାକେ ଇ ସବୁ ଜିନିଷ୍ ଯଦି କହି ବସ୍ବ ନି କେଁ, ତାର୍ ମୁଡ଼୍ରେ କିନି ବସ୍ ଇ ଜିନିଷ୍ଟା ରିଆକ୍ସନ୍ କରବା ଯେ କିନି ମତେ ଯାହା କଲେ ବି ମତେ ଖରାପ୍ ହି ଲୋକ୍ କହୁଛନ୍ ବୋଲିକରି। ତ ସେଥିର୍ଲାଗି କିନି ସବୁ ମା ବାପା ମନକେ କହେବାର୍ ଲାଗି ଚାହେମି ଯେ ପହେଲା କିନି ସେ ଛୁଆର ପଏଣ୍ଟ ଅଫ୍ ଭ୍ୟୁ ବୁଝ, ଆର୍ ସେ କାଣା କହୁଛେ, ସେ କାଣା ବୁଝୁଛେ, ସେ ଜିନିଷ୍ଟାକେ ବୁଝ, ତାର୍ ପରେ ଯାଇକରି କହେବ। କାରଣ ମୁଇଁ ଇଛନ୍ ଯେତେବେଲେ ମା ହେଲି, ସେତେବେଲକେ ଯାଇକରି ମୁଇଁ ସେ ଜିନିଷ୍ ଉପରେ ମାନେ ମୋର୍ ସମଝ୍ ଆସୁଛେ, ନାହେଲେ ସେତେବେଲେ ମତେ ଖାଲି ଲାଗୁଥିଲା ମୁଇଁ ହି ରାଇଟ୍, ସଭେ ରଙ୍ଗ ଏ ବୋଲିକରି। ତ ଇନ ମସଲା ଦେଇକରି ଭାଜିଦେଲି, ଆର୍ କେଡ଼େ ସୁନ୍ଦର ମସ୍ତ ପୁରା। ଆର୍ ମତେ କିନି ଏନ୍ତା ବଡ଼୍ ବଡ଼୍ କରି କାଟିକରି ଭାଜିଲେ ଭଲ୍ ଲାଗ୍ସି, ଆୟୁକେ ବି ଏନ୍ତା ଲାଗ୍ସି ଆର୍ ଅଂଶୀକେ ବି ଭଲ୍ ଲାଗ୍ସି। ହେଥିର୍ଲାଗି ଛୋଟ୍ କରି ଆମେ ନାଇଁ କାଟୁଁ। ତାପରେ ଇନ ଦେଖ କେତନି କେତେ ପାଏନ୍ ପଝରି ଯାଇଛେ, ଗ୍ୟାସ୍କେ ହାଇ କରିଦେସି। ଆଉ ଏଇଟା ମିର୍ଚା ଦେନି, ମସଲା ଭାଜଲି, ଆର୍ ଯେନ୍ତା ମଟନ୍ ନାଇଁ କେଁ ବିନା ଟମାଟରରେ ରାନ୍ଧସନ୍, ହେନ୍ତା କରି ମୁଇଁ ରାନ୍ଧସି। ଲେକିନ୍ ମୋର୍ ମଝିଆ ମା ଘରେ ପାତଲ୍ ଘଣ୍ଟା ଦେଇକରି ରାନ୍ଧସନ୍। ତାପରେ ଇନ ଦେଇଥିଲି ଯେନ୍ ମିକ୍ସ ମସଲା ପାଉଡର, ଇଟାର ବାସ୍ନା ବହୁତ ଭଲ୍ ଆଏସି ବଲ ତ, ଗରମ ମସଲା ପାଉଡର ଯେନ୍ଟା ନାଇଁ କେଁ ଘରେ ବନାଲାଟା, ହେଇଟା ମୁଇଁ ଭାଜି କରି ସବୁକେ ବନେଇଥିଲି। ତାପରେ ଇଟା ହେଇଗଲା ରେଡି। ତ ରନ୍ଧା ବଢ଼ା ତ ସରଲା, ଏବେ ଚାଲନ୍ ଗଡ଼ରେଜ ପାପଡ଼ିମା। ମୋର୍ ଏତେ ବଡ଼ ପରଫ୍ୟୁମ୍ ଡବାକେ କାହିଁ ହଜେଇ ଦେଇଛନ୍ ଯେ ନାଇଁ କେଁ ହେଟା ବି ନାଇଁ ଜାନ। ମାନେ କାଣା କାଣା କରିଛନ୍, ମୁଇଁ ଗଲା ପରେ ଯେ କିନି ଖାଲି ଗଡ଼ରେଜକେ ସାୟଦ୍ ଟାମଡ଼ିଛନ୍ ବାଗି ଲାଗ୍ସି। ମୋବାଇଲକେ ପକେଇଦେଲେ, ଗ୍ଲାସ୍ ଗାର୍ଡ ଲଗେଇଥିନି ବୋଲିକରି ନାଇଁ କେଁ ସେ ମୋର୍ ପୁରୁଣା ମୋବାଇଲ ଚୁନାସ୍ ପୁରା ଗ୍ଲାସ୍ ଗାର୍ଡ ହେନ୍ତା ହେଇଯାଇଛେ। ଏଡ଼େ ବଡ଼ ନାଇଁ କେଁ ପରଫ୍ୟୁମ୍ ଡବା, ଏଡ଼େ ବଡ଼ଟା ଜିନିଷ, ସେଟାକେ ମୁଇଁ 700 ଟଙ୍କା କେତେ ଦେଇଥିନି, ସେଟାକେ କିନି ଗୁମେଇ ଦେଇଛନ୍, କାହିଁ କୁଚି ଦେଇଛନ୍ ଯେ କି ଜାନି ଅଛନ୍। ସବୁ ଗଡ଼ରେଜର ସବୁ ଶାଢ଼ୀ, କପଡ଼ା ଲତା ସଫା କରିମି, ତାରପରେ ଯିକରି ନାଇଁ କେଁ ମତେ ମିଲଲେ ଯିବ ଶାନ୍ତି। ସବୁ ଜିନିଷ ହଜିଛି। ତ ଇନ କିନି ମୋର୍ କାମ୍ କବାର୍ ସାରି କରି ମୁଇଁ ଆସ୍ନି ଘରକେ, ଆର୍ ମୁଇଁ ଏକ୍ସରସାଇଜ୍ ଏନ୍ତା ଟିକେ ଟିକେ କରସିଁ ସବୁବେଲେ। ପତା ନାଇଁ, ଲେକିନ୍ ପାତଲା ହେମି କି ନାଇଁ ଯେ, ମତେ ତ ନାଇଁ ଲାଗବାର୍ ମୁଇଁ ପାତଲା ହେମି ବୋଲିକରି। ଏବେ ସେ ଯେନ୍ ଶାଲ୍ ସେକି ସେକି ଗୁଟେ ନାଇଁ ବାହାରିଛେ କେଁ, ତ ହେନ ମୁଇଁ ହେଟା ଡାନ୍ସ କରିଥିନି। ତ ସଭେ ଥିଲେ ବୋଲେ ତ ଆମର୍ ବେଙ୍ଗଟି କାଁ ବୋଲଛନ୍, "ବହୁ ଗୋ, ଏନ୍ତା ତେ ଠିଆ ହେଇକରି ତ ସେନ ଭିଡିଓ ବନଉଥିବେ" ବୋଲିକରି। ତ ଇ ସେଟା ସବୁ ଦେଖ ଏବେ କେନ୍ତା ହେଇକରି ଅଛେ, ସବୁକେ ଯେତେବେଲେ ମୁଇଁ ସଫା କରମି, ମୋର୍ ତ ଗଲା ଆରୁ ମାନେ ଏଥି ପହଁର ପହଁର ଲାଗିଯାଏସି। ତ ଫାଇନାଲି ମୋର୍ ପରଫ୍ୟୁମ୍ ମିଲିଗଲା। ଦେବ୍ ଆମର୍ ଯାହିଁ ପାରଲେ ତାହିଁ ପକେଇ ଦେସନ୍। ଯାହା ବି ହଉ, ମତେ କିନି ଲୋକ୍ କହେସନ୍ କିନି ଯେ ଇଟାର୍ ପାଖେ ଇ ସବୁ ଜିନିଷ୍ ଥୋଡ଼ି ଥିବା କେଁ। ଏତ୍କି ସାରା ଶାଢ଼ୀ ଅଛି, ମାତ୍ର ଗାଁ ଗଲା ବେଲେ ମତେ ଗୁଟେ ନାଇଁ ମିଲେ। ଏନ୍ତା ହିଁ ନୁକେ କରି ରଖ୍ସି ମୁଇଁ ପଇସା। ଏବେ ତ 200-300 ଟଙ୍କା ମିଲୁଛେ। ଗୁଟେ ଟାଇମ୍ ଥିଲା ଯେ କିନି 10ରୁ 15ରୁ 20 ହଜାର ଏନ୍ତା ଆରାମସେ ବାହାରି ଯାଉଥିଲା। ତ କିନି ମତେ କହେସନ୍ ଯେ ଇ କେବେ ଭଲ୍ ଚକୋଲେଟ୍ ଖାଇ ନାଇଁ ଥିବା, ଇ କେବେ କିନି ଭଲ୍ଟା ପିନ୍ଧି ନାଇଁ ଥିବା, କି ମେହେଙ୍ଗାଟା କେବେ ପିନ୍ଧି ନାଇଁ ଥିବା, ଭଲ୍ ହୋଟେଲରେ କେବେ ଖାଇ ନାଇଁ ଥିବା। ଲେକିନ୍ ଆମେ କିନି ମୋର୍ ବାପାର୍ ସମ୍ପତ୍ତିର ମୁଇଁ କେବେ ବି ରୁବାବ୍ ନାଇଁ ଦେଖାଏଁ କାହାକେ। କେନ୍ କେନ୍ ଯୁଗର୍ ପଇସା ଅଛି ଦେଖ ମୋର୍ ପାଖେ। କିଏ ଜାନି କେବେ ଚଲୁଥିଲା କି ନାଇଁ ଯେ, ମୁଇଁ ତ କେବେ ନାଇଁ ଅମରାବାର୍ ଇଟାକେ, ଆରୁ ଇଟା ଚଲବାଟା ବଲ ତ। ଲେକିନ୍ ଇ ପଇସା ମୋର୍ ପାଖେ ଅଛି। ଇଟା ହଉଛେ 50 ଟଙ୍କି। ଆଉ ଇଟାର ମାନେ ଅଲଗ୍ ପ୍ରକାରର ଡିଜାଇନ୍ ଦେଖ, ଆର୍ କଲର୍ ବି ଅଲଗ୍ ପ୍ରକାରର। ଆରୁ ଇଟାର ପଛ୍ ଆଡ଼େ କାଣା ଯେ ମୁଇଁ ନି ଜାନେ ବୁଆ। ଦେଖ, ଇଟା 50 ଟଙ୍କି, ହେଁ। ତାପରେ 20 ଟଙ୍କି। ଇ 20 ଟଙ୍କି କେତେ ମସିହାତି ଚଲୁଥିଲା, ମତେ କମେଣ୍ଟ କରବେ। କାରଣ ଆମେ ତ ନାଇଁ ଅମରାବାର୍ ଇ 20 ଟଙ୍କିକେ, ଇ 20 ଟଙ୍କିକେ ଆମେ ତ ନାଇଁ ଅମରାବାର୍। ଯଦି ଆପଣମାନେ ଯଦି, କେତେ ମସିହାରେ ଚଲୁଥିଲା ଯେ କି ଜାନି, ଇନ ସାୟଦ ନାଇଁ ଲେଖା ହେବାର୍ ବାଗି ଲାଗଲା। ଇନ କିନି ସେ କୋଣାର୍କର ଚକର ଚିହ୍ନା ଅଛି ଦେଖ। ଇଟା କିନି ଯେତେବେଲେ ଦେବ୍ କିନି ସାମାନ ବହୁତ ବିକୁଥିଲେ, ସେତେବେଲକେ ଇଟା ଲୋକମାନେ ଦେଲେ ଆନି ପକଉଥିଲେ। ଇଟା ଗୁଟେ 10 ଟଙ୍କି ଦେଖ, ଇଟା ତ ମୁଇଁ ବି ନାଇଁ ଦେଖବାର୍, ମୁଇଁ ତ ଯେନ୍ ଏବେ ଲୋକାଲ 10 ଟଙ୍କି ନାଇଁ ହେଟା ବି ଦେଖିଛେଁ। ଦେଖ ଇଟା, ଇଟା କେତେ ମସିହାରେ ଚଲୁଥିଲା? ଯଦି ଆପଣମାନେ ଯଦି କେନ୍ ଦେଖିଛନ୍ କି ତମର୍ ଟାଇମରେ ଚଲୁଥିଲା, କେନ୍ ମସିହାରେ ଚଲୁଥିଲା, ମତେ କମେଣ୍ଟ କରବ। କାରଣ ମୁଇଁ ଯେବେରୁ ହୋସ୍ ସମ୍ଭାଲିଛେଁ, ମୁଇଁ ଚାର୍ନି ଚଲବାଟା ଦେଖିଛେଁ, 10 ପଇସା ଚଲବାଟା ଦେଖିଛେଁ, ଲେକିନ୍ ଇ ଜିନିଷଟା ମୁଇଁ ଚଲବାଟା ମୁଇଁ ନାଇଁ ଦେଖବାର୍। ଆର୍ ଗୁଟେ 10 ଟଙ୍କି ମୁଇଁ ଆପଣମାନଙ୍କୁ ଦେଖଉଛେଁ। ଇଟା ପୁରା ଖରାପ କଣ୍ଡିସନରେ ଅଛେ ପୁରା। ଇଟା କିନି ହ୍ୱାଇଟ୍, ପୁରା ମାନେ ଅଲଗ୍ ପ୍ରକାରର। ଇଟା କେନ୍ ମସିହାରେ ଚଲୁଥିଲା ଯେ ମୁଇଁ ନାଇଁ ଜାନେ। ଆର୍ ଇଟା ବହୁତ ଖରାପ କଣ୍ଡିସନରେ ଅଛେ ଦେଖ ପୁରା। ଇଟା ପୁରା ଲୁହା ଲାଗି ଜଙ୍କ ମାନେ ଲାଗି ଯାଇଥିଲା ନା। ଆକ୍ଚୁଆଲି 10 ଟଙ୍କିଟା ମୋର୍ ପାଖେ ମୁଇଁ ଆନିଥିଲି ବୋଲେ ତ ମତେ ମୋର୍ ବାପାକେ ମୋର୍ ମା, ମୋର୍ ମାକେ ମୋର୍ ବାପା ଦେଇଥିଲେ, ମୋର୍ ମା ମତେ ଦେଇଥିଲା, ଆର୍ ମୁଇଁ ଇଟା ରଖିଥିଲି ବେଲକେ ମୋର୍ ଦିଅର୍ ନେଇଯାଇଥିଲେ। ତ ସେମାନଙ୍କର ପର୍ସରେ ଯେତେବେଲେ ଦେଖା ପାଇଲି, ମୁଇଁ ସେମାନଙ୍କର ଚୁରି ଚୁରା କରି ଆନି ପକାଲି। ଆରୁ ଆମର୍ ଟାଇମରେ ତ ଇ 20 ଟଙ୍କି ଚଲୁଥିଲା। ଏବେ ସିନା ଚେଞ୍ଜ ହେଇଛି, ଇଟା ଇ 20 ଟଙ୍କି ଚଲୁଥିଲା। ଇଟା ସବୁ ଖରାପ କଣ୍ଡିସନରେ ଅଛି, ଯେନ୍ଟା କି କାମ ସାୟଦ ନାଇଁ ଦିଏ। ଆର୍ ଇଟା ତ ଏବରଟା 10 ଟଙ୍କି, ଇଟା ନମ୍ବର ସାୟଦ ଭଲ୍ ଅଛି, ହେଥିର୍ ଲାଗି ରଖିଛେଁ, କାଁ ସେ ବାଗି ଲାଗଲା। ମାନେ ଯେନ୍ତା କି ପଜିଟିଭ ନମ୍ବର ମାନେ ଥିସି କି ହେନ୍ତା ଟାଇପର। ଇଟା 22564, ଏନ୍ତା ପଜିଟିଭ ନମ୍ବର ମାନେ ଥିଲାଟା ମାନେ ରଖିଛେଁ। ଇଟା ଯେ 300 300 ଅଛି। ରଖିଥିସି ସମ୍ଭାଲି କରି ନା। ମତେ ବି ଖରାପ୍ ଲାଗ୍ସି ବଲ ତ, ଲେକିନ୍ କିନି ଯେତେବେଲକେ ଯଦି ଗୁଟେ ଲୋକ୍ କହୁଛେ, ତମେ କିନି ମାନେ 10 ବର୍ଷ ଆଗୁ ସେ ଜିନିଷଟା ଖାଇ ସାରିଛ, ସେ ଜିନିଷଟା କରି ସାରିଛ, ଲେକିନ୍ ନାଇଁ ଦେଖଲା ଲୋକ୍, ନାଇଁ ଖାଇଲା ଲୋକ୍, ନାଇଁ ପିନ୍ଧଲା ଲୋକ୍, ଦିନେ ଯଦି ଖାଇ ପିଇ ପିନ୍ଧି ପକାବେ ନାଇଁ କେଁ, ମାନେ ଏନ୍ତା ବତରେ କହେବେ ଲୋକ୍କେ ଯେ କିନି ସେ କେବେ ବି ନାଇଁ ଖାଇବାର୍ କି ନାଇଁ ପିନ୍ଧବାର୍ ବାକି ବେଲେ ଦିନ୍ ଦେଖେଇଆ ଲୋକ୍ ନାଇଁ କେଁ। ଲେକିନ୍ ମୁଇଁ କିନି କେବେ ବି କାହାକେ ନାଇଁ କହେଁ ଯେ ଆମେ ହିଁ ପିନ୍ଧୁଛୁଁ, ଆମେ ହିଁ ଖଉଛୁଁ କି ମୋର୍ ବୁଆ ଘର୍ ଥି ଏନ୍ତା ଖାଉଥିନୁ। ଗୁଟେ ଗୁଟେ ଲୋକ୍ ଲୋକ୍ ନାଇଁ ଥିସନ୍ କେଁ, ମୋର୍ ବାପା ଘରେ ଏନ୍ତା ଖାଏସନ୍, ହେନ୍ତା ଖାଏସନ୍, ମୋର୍ ବୁଆ ଘରେ ଇଟା ଅଛି, ହେଟା ଅଛି, ଏନ୍ତା କରସୁଁ, ହେନ୍ତା କରସୁଁ, ଏନ୍ତା ଚଲସି, ହେନ୍ତା ଚଲସି। ତ ଦେଖ, ଇଛନ୍ ତ ଆମର୍ ପାଖେ ନାଇଁ ନା, ତ ସେ ଜିନିଷ୍ କେ ସୋର୍ କରି କରି କାଏଁ ଯେ ମନ୍ ଦୁଃଖ କରବାର୍ ଅଛେ? ସେ ଜିନିଷ୍ କେ ସୋର୍ କରି କରି କାଏଁ ଯେ ଭାବବାର୍ ଅଛେ ଯେ ସେଦିନ ତମର୍ ପାଖେ କାଣା ଥିଲା, ତମେ କାଣା ଖାଉଥିଲ, ତମେ କେନ୍ତା କରି ରହୁଥିଲ? ତମର୍ ଯଦି ଧୀରେ ଧୀରେ ପଏସା ବନି ଆସୁଛେ ବେଲେ ତମେ ସେ ଜିନିଷ୍ଟା ତମେ ନିଜେ ବନେଇ ପକ। ତମେ ଯଦି ସେନ ପଙ୍ଖା ତଲେ, କୁଲର୍ ତଲେ, AC ତଲେ ଶୁଉଥିଲ, ତ ତମେ ଇନ ବି ପଏସା ବନି ଆସୁଛେ, ତମର୍ ପାଖେ ପଏସା ହଉଛେ ବେଲେ ତମେ ଇନ ବି ସେ ଜିନିଷ୍ଟା କ୍ରିଏଟ୍ କର। ତାପରେ ଲୋକକେ ଦେଖାବ ଯେ ନାଇଁ, ମୋର୍ ବୁଆ ଘର୍ ତି ଥିଲା, ଆମେ ବି କର୍ନୁ ବୋଲିକରି। ତମେ ଯଦି ସେନ ଫ୍ରିଜ୍ର ପାଏନ୍ ପିଉଛ, ପଲଙ୍କରେ ଶୁଉଛ, ତ ଇନ ବି ସେ ଜିନିଷ୍ଟା ପହେଲା ବନା ହ, ତାପରେ ଯାଇକରି ଲୋକର୍ ନିକେ ଦେଖାନି କର ଯେ ନାଇକେଁ ଲାଭ୍ ଦେବା। ତ କିଛି ଲୋକ୍ ହେନ୍ତା ଥିସନ୍, ଆରୁ କିଛି ଲୋକ୍ କିନି ଏନ୍ତା ବୋତରେ ଖାଏବାର୍ ପିଇବାର୍ ଜିନିଷ୍କେ ଦେଖାସନ୍ ଯେ ଆମେ ହିଁ ଖାଏସୁଁ, ଆମେ ହିଁ ପିଇସୁଁ, ଦୁନିଆରେ କିଏ ନା ନାଇଁ ଖାଏବାଗି। ତ ଇନ ଚକୋଲେଟ୍ଟେ ଥିଲା ବଲ ତ, ଚକୋଲେଟ୍ ଥିଲା ବେଲକି ଇଟା ମୁଇଁ ଖାଇଲି। ଆରୁ ଏକ୍ଚୁଆଲି ମୁଇଁ ଭିଡ଼ିଓ ବନେଇ କରି ଖାଇମି ବୋଲିକରି ନାଇଁ ବାହାର୍ କରିଥି, ଖଉଥିଲି ହେଁ। ତାପରେ ମଝି ମଝି କଟ୍ ଲଗାସି କିନି, ତ ମଝି ମଝି କଟ୍ ଲଗାସି ବେଲକେ କାଟି କାଟି କରି ସବୁ କରବାକେ ପଡ଼୍ସି ମତେ। ତ ଏତେ ଲମ୍ବା ଭିଡ଼ିଓ କିଏ ଦେଖବା କହ? ତ ସବୁ ଜିନିଷ୍କେ ମତେ କାଟବାର୍ ପଡ଼୍ସି, ଯେତେ ମତେ ଲାଗ୍ସି ଯେ ମତେ ଦେବାର୍ କଥା ହେତେ ବି ଦେସି। ତାପରେ ମୁଇଁ କିନି ମଝି ଚକୋଲେଟ୍ ଦେଖାବାର୍ ଇଟା ହିଁ ଆମର୍ ଇଟା ଥିଲା ଯେ କିନି ଯେତେବେଲେ ମୋର୍ ଦାଁତ୍ ଦରଦ୍ ହଉଥିଲା କିନି, ମେଡ଼ିସିନ୍ ବି ଖାଇଲି, 5000 ଟଙ୍କାର ରୁଟ୍ କେନାଲ୍ କରାନି, 2000 3000ର ମେଡ଼ିସିନ୍ ଖାଇଲି, ତାର୍ ପରେ ବି ମୋର୍ ଦାଁତ୍ ଦରଦ୍ ନାଇଁ କମିଥିଲା। ଲେକିନ୍ କିନି ଯେନ୍ ଥୁଆ ଗୁରସ୍ ଥିସି ନାଇଁ କେଁ, ଯେନ୍ର ଫଲ୍କେ ମାଲା ଗୁଥି କରି ଶିବ ମହାପୁରୁକେ ଚଢ଼ାସନ୍, ତାର୍ ଗୁରସ୍କେ ନାଇଁ କେଁ ତମେ ସ୍କିନ୍ରେ ବିଲକୁଲ୍ ନା ଲଗାବ। ଜାନିଛ, ଯେନ୍ ମାନେ ବି କହେସନ୍ ସ୍କିନ୍ରେ ଲଗାଲେ ଗ୍ଲୋଇଂ ହେସି, ଇଟା ହେସି, ହେଟା ହେସି, ବିଲକୁଲ୍ ନା ଲଗାବ। ବାଲ୍ରେ ବି ନା ଲଗାବ। ହଁ, ବାଲ୍ ଗ୍ରୋଥ୍ ହେସି ବି ଜାନିଛେଁ, ମୋର୍ ମଝିଆ, ମୋର୍ ବାପା ଆର୍ ମୋର୍ ବବା ଲଗେଇଥିଲେ ପରେ, ଯେନ୍ଟା କି ସେମାନେ କହିଥିଲେ, ସେନୁ ମୁଇଁ ଶୁନିଛେଁ। ତ ସେନ ବାଲ୍ ଗ୍ରୋଥ୍ ହେବା, ତମର୍ ଘନା ହେବା, ଲେକିନ୍ ତମେ ସେଟା ଛାଡ଼ିଦେବ ବେଲେ କିନି ପୁରା ଚନଚନା ଝଡ଼ିଯିବା, ପୁରା ଚାନ୍ଦୁଳ ହେଇଯିବ ହେନ୍ତା ହେଇଗଲେ। ତାପରେ ସେଟା କିନି ସ୍କିନ୍ରେ ଯଦି ଲଗାବ, ସେନିକେ ପୁରା ଚମ୍ ଉଚଲି ଯାଏସି। ତ ସେଟାକେ କିନି ରୁଆରେ ହାଲକା ହାଲକା ଲଗେଇ କରି ସେଟାକେ ନେଇକା ସିଧା ଦାଁତେ ଲଗାବ, ଯେନିକେ ତମର୍ ଲଗାବାର ଅଛି। ଦାଁତ୍ ଦରଦ୍ ହଉଛେ କି କିରା ଖାଇଛେ ବେଲେ କିନି ତମର୍ ସେ ଜାଗାର୍ ଦାଁତ୍ ପୁରା ଝଡ଼ି ଯିବା। ଯଦି ନାଇଁ ଝଡ଼ବା ବେଲେ ବି ଟୁକଡ଼ା ଟୁକଡ଼ା ହେଇକରି ଭାଙ୍ଗି ଯିବା। ତାପରେ ଆର୍ ଦରଦ୍ ବିଲକୁଲ୍ ନାଇଁ ହୁଏ। ତମେ ତେତେଲ୍ ଖ, ଆମୁଲ୍ ଖ, ଖଟା ଖ, ମିଠା ଖ, ପିତା ଖ, କଷା ଖ, ତମକେ ଆର୍ ଦରଦ୍ ନାଇଁ ହୁଏ ନା। ହେଥିର୍ ଲାଗି ହେଟା ମୁଇଁ ଦେଖେଇଥିଲି ବଲ ତ, ନାହେଲେ ମୁଇଁ ଖଉଛେଁ ବୋଲିକରି ନା ଦେଖାବାର୍, ହେଟା ହେନ୍ତା ନାଇଁ ନେବ, ହେନ୍ତା ୱେରେ ନାଇଁ ନେବ। ତ ଇନ ସବୁ ବସ୍ତା ମାନେ ପେକିଂ କରୁଛେଁ ସେ ମୁନା ମନ୍ତି, କାଏଁ କରବ କହ। ତାପରେ ଇଟା ସବୁ ଭେନିଟି ବେଗ୍ ମାନେ ବାହାରେ ରଖିଥିସି, ଲେକିନ୍ ମୁଇଁ କେବେ ବି ନାଇଁ ଲଗା, ନାଇଁ ଧରି କରି ଯାଏଁ। କାହିଁ ଯିମି ବେଲେ ବି କିନି ମତେ ଟିକେ ଏନ୍ତା ବତରେ ହଦରା ଲାଗ୍ସି ଯେ କିନି ଇଟାକେ ଧରି କରି କେତେ ଯାଉଥିମି ବୋଲି। ମୋବାଇଲରେ 50-100 ଟଙ୍କା ଗୋଟେ ଲଗେଇ ଦେସି ଆର୍ ଚାଲସି ମୁଇଁ ଖୁସ୍ ଖୁସ୍ ଘରକେ। ଆର୍ କାଣା ତାଲି ମାନେ ଯାହିଁ ଯିବାର ଥିବା ତାହିଁ ବଲ ତ। ଯେନ୍ ମାନେ ବି କହେସ, ଇ କେନ ମେହେଙ୍ଗା ଚକୋଲେଟ୍ ଖାଇଥିବା, ଇ କେନ ମେହେଙ୍ଗା ପରଫ୍ୟୁମ୍ ଲଗେଇଥିବା, ମୁଇଁ କିନି 850 ଟଙ୍କାର ପରଫ୍ୟୁମ୍ ଲଗାସି, ଲେକିନ୍ ମୁଇଁ କାହାନିକେ ଦେଖେଇ କେବେ ନାଇଁ ହୁଏ କି କେବେ କେନ୍ ଜିନିଷ୍ ଲାଗି। ତ ଇନ ମତେ ଦେଖ ଯେ ଗଡ଼ରେଜରେ କେନ୍ ବତରେ ମୁଇଁ କୁଚି କୁଚି ଠେସି ଠେସି କରି ରଖିଛେଁ ଗଡ଼ରେଜରେ ସାମାନ। ଇ କେନ ସାମାନ ପାଏବା, ଇ କେନ କପଡ଼ା ଲତା ଘିନିଥିବା କେଁ, ଇ କେନ ସୁନା ରୂପା ଘିନିଥିବା କେଁ। ମୋର୍ ପାଖେ ସବୁ ଜିନିଷ୍ ଅଛେ, ଲେକିନ୍ ମୁଇଁ ଲୋକର୍ ନିକେ ନାଇଁ ଦେଖେ ହୁଏ ଭାଇନା। ଦେଖ, ମୋର୍ ପାଖେ ବି ଶାଢ଼ୀ ଅଛେ, 15-20 ଖଣ୍ଡ ମୋର୍ ପାଖେ ବି ଶାଢ଼ୀ ଅଛେ, ସାତ୍ ଆଠ୍ ଖଣ୍ଡ ଡ୍ରେସ୍ ମୋର୍ ପାଖେ ବି ଅଛେ, ଲେକିନ୍ ମୁଇଁ ଗଲେ ଆମର୍ ଘରକେ କିନି ମୁଇଁ ଯେନ୍ତା ଗରିବ୍ ଅଛେଁ, ତ ଗରିବ୍ ସିମ୍ପଲିସିଟିରେ ଯାଏସିଁ, କାରଣ ଆମର୍ ଘରୁ କିନି ମୋର୍ ବାପା ଘରକେ ବହୁତ ଦୁରିଆ ବୋଲିକରି କିନି ମୁଇଁ ନର୍ମାଲ୍ ଡ୍ରେସ୍ ପିନ୍ଧିକରି ଯାଏସିଁ। ମୋର୍ ପାଖେ ବି ଢେରୋ ଜିନିଷ୍ ଅଛେ, ଲେକିନ୍ ଯେନ୍ ମାନେ ବି କହେସ ଯେ ଇଟାର୍ ପାଖେ କେନେ ଥିବା, ଇ ତ ମାଙ୍ଗି ଖେଇଟା, ଇଟାର୍ ପାଖେ ଥିସି କେଁ, ହେନ୍ତା ବିଲକୁଲ୍ ନାଇଁ ସେ। ମୋର୍ ଫେନ୍ସି ସାମାନ୍ର ଏତ୍କି କାହାର୍ ପାଖେ ନାଇଁ ଥିବା ନା, ଜାନିଛ, ଯେନ୍ ମାନେ କହେସନ୍ ହେଇ ଲୋକ୍ ମାନକେ କହୁଛେଁ। ତ ମୁଇଁ ବାକି ଫେର୍ ବି 10 ଟଙ୍କିଆ କାନଟା ଗୁଟେ ପିନ୍ଧି ଦେଇକରି ପଲେଇ ଯାଏସିଁ। ଇ ତଲେ ଯେନ୍ ନାଇଁ ଦିଶୁଛେ, ଇ ଯେନ୍ ଲାଲ୍ ଜରି ଅଛେ ଯେ ଇଟା ଏରିଆ ସବୁ କିନି ଇଟା କାନଟା ଆର୍ ମୋର୍ ଫେନ୍ସି ସାମାନ୍ ଏଖା ଅଛେ। ମୁଇଁ ଦେଖେ ନାଇଁ ହେବାର୍, ବାକି ସେ ଲୋକ୍ ମାନକେ ଇଟା ଗୁଟେ ମୋର୍ କଡ଼ା ଜବାବ୍ ଥିଲା, ଯେନ୍ ମାନେ ବି କହେସନ୍ ଇଟାର୍ ପାଖେ କାଣା ଥିବା କେଁ ବୋଲିକରି। ମୋର୍ ପାଖେ ବଡି ଲୋସନ୍ରୁ ନେଇକରି ନେଲ୍ ପଲିସ୍ ରିମୁଭର୍ ତକ୍ ସବୁ ଅଛି, ଲେକିନ୍ ମୁଇଁ କିଛି ଜିନିଷ୍ ୟୁଜ୍ ନାଇଁ କରେଁ, ବସ୍ ଘିନି କରି ରଖବାର୍ ଗୁଟେ ସଉକ୍ ଥିସି। ହେଥିର୍ ଲାଗି ମୁଇଁ ଘିନି ଘିନି କରି ସବୁ ରଖ୍ସି, ଲେକିନ୍ ମତେ ୟୁଜ୍ କରବାକେ ମର ନାଇଁ ଆଏସି। ମୁଇଁ ଯଦି କାଣା ଲଗାମି, ଭେଲ୍ କାଣା ଖରାପ୍ ହେଇଯିବା, ଭେଲ୍ ଫେସ୍ ଖରାପ୍ ହେଇଯିବା, ଭେଲ୍ ବଡି ଖରାପ୍ ହେଇଯିବା, ଭେଲ୍ ନଖ୍ ଖରାପ୍ ହେଇଯିବା, ଇ ସବୁ ଜିନିଷ୍ ଭାବି ଭାବି କରିକିନି ମତେ ଟିକେ ଡର୍ ଲାଗ୍ସି। କାରଣ କିଛି ବି ହେଇପାରେ ଏନ୍ତା ଜିନିଷ୍ ମାନେ ଲଗାଲେ, ହେଥିର୍ ଲାଗି। ତାର୍ ତଲର୍ କିନି ହେଟା ସବୁ ଖାତା ପତର୍ ମାନେ ଅଛି ମୋର୍, ଯେତେ ବି ପାସବୁକ୍ରୁ ନେଇକରି ମୋର୍ ଡ୍ରଇଂ ବୁକ୍ ତକ୍ ସବୁ ଅଛି ହେନ। ତ ଇଟା ମୋର୍ ଗଡ଼ରେଜ୍, ଯେନ୍ଟା କି ଦେଖଲେ ଆପଣମାନେ। ତ ବସ୍ ସବକର୍ ପାଖେ ସବୁ ଜିନିଷ୍ ଥିସି, ଲେକିନ୍ କିଛି ଲୋକ୍ ଦେଖାସନ୍, ଦେଖାବଡ଼ି କରସନ୍, ନିଜର୍ ଶୋ ଅଫ୍ କରସନ୍, କିଛି ଲୋକ୍ ନାଇଁ ଦେଖାଅନ୍, କେତେ ଲୋକ୍ ସିମ୍ପଲ୍ ହିସାବରେ ରହବାର୍ ଲାଗି ବି ଚେଷ୍ଟା କରସନ୍। ଆରୁ ମୁଇଁ ବି ସାୟଦ୍ ସେ ଭିତରୁ ଗୁଟେ। ମତେ ଯେନ୍ମାନେ କହିଥିଲେ ସେମାନଙ୍କର୍ ଲାଗି କହିଛେଁ ଆଜିର୍ କଥାଟା। ଯେନ୍ମାନେ ମତେ କହିଛନ୍ ସେମାନେ ବହୁତ ଭଲସେ ବୁଝିଯିବେ ଯେ ଇ ଜିନିଷଟା ଇଟା ଆମେ କହିଥିଲୁ ବୋଲିକରି ଇ ଜିନିଷଟା ଆଏଜ୍ କହେଲା, ଇଟା ହିଁ ଆମକେ ସେ ଜବାବ୍ ମିଲିଛେ ବୋଲିକରି। ତ ଚାଲନ୍ ଫିର୍ ଆଜିର ଛୋଟିଆ ଭ୍ଲଗ୍ ଭିଡିଓଟା ଶେଷ କର୍ମା। ଏନ ମୁଇଁ ଭାତ୍ ବାଢ଼ି ଦଉଥିଲି, ଦେବ୍ ଆସିକରି ଗାଧି ପାଧି କରି ଆସିଥିଲେ ନା। ତ ଟେକ୍ କେୟାର ସମସ୍ତଙ୍କେ, ବାଏ ବାଏ।